ସିଏମ୍ କିଷାନ ଟଙ୍କା ତ ପହେଲା କିସ୍ତି ପଡ଼ିଥିସି ଆମର୍ ଅକ୍ଷି ତୃତୀୟାରେ, ଆରୁ ଦୁଇ ନମ୍ବର କିସ୍ତିଟା କେବେ ପଡ଼୍ସି, ସେଟା ଆପଣମାନକେ ଭିଡ଼ିଓରେ ଆଜି ବୁଝାମି ଆଜ୍ଞା, ବୁଝଲେ କି ନି? ଆପଣମାନେ ବହୁତ୍ ଭିଡ଼ିଓ ଦେଖୁଛନ୍, ପିଏମ୍ କିଷାନ କେବେ ହେବା, ପିଏମ୍ କିଷାନ କେବେ ହେବା ବୋଲିକରି, ଆସିଗଲା ବୋଲି ବି ଭିଡ଼ିଓ ମାନେ ଛାଡୁଛନ୍ ୟୁଟ୍ୟୁବରେ। ଆକ୍ଚୁଆଲି ସରକାର ତରଫରୁ କେନ୍ସି ଡେଟ୍ ଘୋଷଣା ନି ହେବାର୍ ପିଏମ୍ କିଷାନର ଆଜ୍ଞା, ଜାନଲେ କି ନି? ଆପଣମାନେ ବି ହେଥିର୍ଲାଗି ପିଏମ୍ କିଷାନର ଭିଡ଼ିଓ ବନାବାର୍ ଲାଗି ବି ଆମକେ ବି ଭଲ୍ ନି ଲାଗ୍ବାର୍ ନା। ସେଥିର୍ଲାଗି ସିଏମ୍ କିଷାନ କେବେ ପଡ଼ବା ଯେ ଭିଡ଼ିଓ ନେଇକରି ଆସିଛୁ। ଆପଣମାନକେ ଯଦି ବି ଆମର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଥିବେ ବେଲେ ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖକେ ଜଲ୍ଦି କରି ପହଞ୍ଚି ଯିବା। ଦେଖୁନ୍ ଆଜ୍ଞା, ସିଏମ୍ କିଷାନ ଅକ୍ଷି ତୃତୀୟାରେ ପାରେ ମିଲସି, ଆରୁ ସେ ଆର୍ ଗୁଟେ କିସ୍ତି କେବେ ମିଲସି, ସେଟା ହଉଛେ ନୂଆଖାଇ ଦିନେ ଆପଣମାନକେ ମିଲବା ଆଜ୍ଞା, ବୁଝଲେ କି ନି? ସିଏମ୍ କିଷାନ ଅକ୍ଷି ତୃତୀୟାରେ ପାରେ ମିଲିଛେ, ଆର୍ ଗୁଟେ କିସ୍ତି ମିଲବା ଆପଣମାନକେ ନୂଆଖାଇରେ। ଆପଣମାନେ ଆର୍ ଗୁଟେ କିସ୍ତି ପାଇପାରବେ ସିଏମ୍ କିଷାନର। ସେଥିର୍ଲାଗି ସେପ୍ଟେମ୍ବର 7 ତାରିଖ ତକ୍ ନୂଆ ଲୋକମାନେ ଅନଲାଇନ୍ କରବାର୍ ଡେଟ୍ ଅଛେ। ଯେନ୍ମାନେ ବି ଅନଲାଇନ୍ ନାଇଁ କରବାର୍ ନୂଆ ଲୋକମାନେ ଯାଇକରି କରୁନ୍ ଅନଲାଇନ୍ ସିଏମ୍ କିଷାନ। ଆରୁ ଯାର୍ଟା ବି କୃଷକ ପଞ୍ଜୀକରଣ ଇଟା ମାନେ KYC ଫେୱାଇସି ମାନେ ନାଇଁ ମାଗୁଛେ କେଁ, ଜଲ୍ଦି କରି ସରନ୍ ଆଜ୍ଞା। କାଁଜେ ବୋଲେ ସେପ୍ଟେମ୍ବର 7 ତାରିଖ ତକ୍ ଅଛେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଜଲ୍ଦି କରି କରିଥିବେ ବେଲେ ଆପଣମାନକେ ଟେନସନ୍ ନି ନା, ପଇସା ସଟ୍ କରି ପଲେଇ ଆଇବା ଆପଣଙ୍କର ଆକାଉଣ୍ଟ ମାନକେ ଆଜ୍ଞା, ବୁଝଲେ କି ନି? ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଥିବେ ବେଲେ ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ଛାଡୁଥିମୁ, ଆପଣମାନଙ୍କର ପାଖକେ ଜଲ୍ଦି କରି ପହଞ୍ଚି ଆଇବା ଆଜ୍ଞା, ବୁଝଲେ କି ନି? ତ ସିଏମ୍ କିଷାନଟା ହଉଛେ ନୂଆଖାଇ ଦିନେ ମିଲବା ଆପଣମାନକେ। ରହେନି, ଧନ୍ୟବାଦ।